ଭାଇର ହାଲତ ଭଲ୍ ନି ନା। ଏଖନ୍ ବେଲେ ମିନିମମ୍ ବି 4-5 ଲାଖ ଦରକାର ଏ। ସତେ ରଖିଛନ୍ କଲା କହ୍ନେଇ। ପ୍ରକାଶ ଜାଲ କାର ଆକ୍ସିଡେଣ୍ଟ ହେଇଗଲେ, ପ୍ରକାଶ ଜାଲ ନୂଆ ଗୀତ ଗାଇଲେ। ହଁ ବନ୍ଧୁମାନେ, ଇ ଘଟଣାଟା ବହୁତ ଚର୍ଚ୍ଚା ନେ ଚାଲିଛେ। ଜୁହାର, ସବକେ ସ୍ୱାଗତ କରୁଛେଁ ନୂଆ ଭିଡିଓ। ବନ୍ଧୁମାନେ, ପ୍ରକାଶ ଜାଲ ବୋଲେ ଆପଣମାନେ ନିହାତି ଜାନିଥିବେ, କେନ୍ତା ନାଇଁ ଜାନବେ, ଛୋଟ ନୁ ବଡ଼ ତକ୍ ତାକର ଗୀତ ଶୁନି ଶୁନି ଆଜି ଦିନ କି ବୁଢ଼ା ହେଇଯାଇଛନ୍। ଆଉ ସେ ଯେନ୍ତା ଯେନ୍ତା ବି ଗୀତ ଗାଉନ୍, ମିଲିୟନ ମିଲିୟନ ଭ୍ୟୁ ଯାଏସି, ଆଉ ସବକର ମନ କେ ମୋହି ନେସନ୍ ଆଉ ବହୁତ ବଢ଼ିଆ ଲାଗ୍ସି। ତ ଆଜି ଦିନ ତକ୍ ପଡ଼ି ରହିଛନ୍, ତାକର ସ୍ପାଇନାଲ କର୍ଡ ପ୍ରୋବ୍ଲେମ ଅଛେ, ଗୁଟେ ହାତ ଆଉ ଗୁଟେ ଗୋଡ଼ ନାଇଁ ଉଠବାର୍, ଆଉ ସେଟା ଅପରେସନ ହେଇଗଲେ ଭଲ୍ ହେଇଯିବେ ବୋଲି ଜଣା ପଡୁଛେ। ହେଲେ କାଣା ପଇସାର ପ୍ରୋବ୍ଲେମ ଲାଗି ସେ ଲୋକ୍ ଆଜି ଦିନ ତକ୍ ପଡ଼ି ରହିଛନ୍। ବନ୍ଧୁମାନେ, ଆପଣଙ୍କର ଘର ଘରରେ ଛୋଟ ନୁ ବଡ଼ ତକ୍ ନେଇ କରି ସବକର ଆୟୁଷ୍ମାନ କାର୍ଡ ଥିବା, ହେଲେ ଗୁଟେ କଳାକାର ଗୁଟେ ନିରୀହ ଲୋକର ସାଙ୍ଗେ ଇ ଭଳିଆ ଦୃଶ୍ୟ ମାନେ ଦେଖବାକେ ମିଲିଛେ। ତ କଥାଟା ହଉଛେ, ପ୍ରକାଶ ଜାଲ ଦାଦା ଘରନେ ତାକର ଆୟୁଷ୍ମାନ କାର୍ଡ ନାଇନ ତାକରଟା। ବୋଇଲେ ଆପଣମାନେ ଟିକେ ଚିନ୍ତା କରି ଦେଖୁନ୍, ସେ ଜିନିଷଟା ଥିଲେ ଭଲ୍ ଚିକିତ୍ସା ହେଇପାରତେ ଆଉ ନୂଆ ଗୀତ ଗାଇମି ବୋଲି ତାକର ଆଶା ବି ଅଛେ, ଯେନ୍ଟା ପୂରଣ ହେଇପାରତା ବୋଲି ଆଶା ଅଛେ। ହେଲେ କାଣା କର୍ମା, ଆୟୁଷ୍ମାନ କାର୍ଡ ଜିନିଷଟା ନାଇନ। ଆଉ ଗୁଟେ ଜିନିଷ କହୁଛନ୍, ଆଉ ଗୁଟେ କଥା ଦାବି ରଖିଛନ୍ ଯେ ତାକର କଳାକାର ଭତ୍ତାଟା ଯେନ୍ ପାଉଛନ୍, ତାକର ପରିବାର ସେ ଚଲାବେ କି ତାଙ୍କେ ଭଲ୍ ଟ୍ରିଟମେଣ୍ଟ ହେବେ ବୋଲି ସେ ଲୋକ୍ କହୁଛନ୍। ତ ସେ ଜିନିଷଟା ବି ବଢୁ ବୋଲି ତାକର ଆଶା ଅଛି। ଆଉ ଏବେ କେନ୍ ପ୍ରକାର ହାଲତରେ ଅଛନ୍ ଆର୍ ଫିର୍ ବି ଗୀତ ଗାଇବାର ଚେଷ୍ଟା କରୁଛନ୍ ଆପଣଙ୍କର ମନର ଲାଗି। ତ ଆପଣମାନେ ସେ ଭିଡିଓ ଟିକେ ଦେଖିନଉନ୍, ତାପରେ ଆଗକେ ବଢ଼ମା। ସତେ ରଖିଛନ୍ କଲା କହ୍ନେଇ, ନାରାୟଣୀ ଚନ୍ଦ୍ରସେନା ହୋ। ତ ଭିଡିଓ ଦେଖିଲେ ମାନେ ବହୁତ ଦୁଃଖ ଲାଗୁଛେ। ପ୍ରକାଶ ଜାଲ ଦାଦା ଦେଖିଲେ ଇ ପ୍ରକାର ହାଲତରେ ଥେଇକରି ଆପଣଙ୍କର ମନର ଲାଗି ନୂଆ ଗୀତ ଗାଇବାର ଲାଗି ଚେଷ୍ଟା କରୁଛନ୍, ହେଲେ କାଣା କର୍ମା, ଭଲ୍ ନାଇଁ ହେଇପାରବାର୍। କେଇଁ ଗଲେ ସେ ୟୁଟ୍ୟୁବର ମାନେ, କେଇଁ ଗଲେ ସେ ଗୁଟେ ଭିଡିଓ ବନାଲେ ମିଲିୟନ ମିଲିୟନ ଭ୍ୟୁ ଯାଉଥିବାର ଲୋକ୍ ମାନେ? ଗୁଟେ ଭିଡିଓ ବନାତେ ଦାଦାଟା ଯେ ଦାଦାକେ ଟିକେ ସପୋର୍ଟ କରୁନ୍, ଦାଦାକେ ଟିକେ ସାହାଯ୍ୟ କରୁନ୍, ଗୁଟେ କଳାକାର ଇ ଭଳିଆ ପଡ଼ି ରହିଛନ୍, ଇ ଜିନିଷ ମାନେ ଅଭାବ ନୁ ଏନ୍ତା ଏନ୍ତା ହେଇଛନ୍ ବୋଲି କହି ପାରତେ, ହେଲେ ନାଇଁ। ନିଜର ଜୀବନ କେ ନିଜେ ଦେଖୁଛନ୍ ଆଜିକାଲି ବନ୍ଧୁମାନେ, କାର୍ ଲାଗି କିଏ ନାଇଁ ସେ। ଆଉ ଗୁଟେ କଥା ବନ୍ଧୁମାନେ, ପ୍ରକାଶ ଜାଲ ଦାଦା ଭଲ୍ ହେଇଗଲେ, ପ୍ରକାଶ ଜାଲ ଦାଦା ନୂଆ ଗୀତ ଗାଇଲେ ବୋଲି ଯେନ୍ ୟୁଟ୍ୟୁବରେ ଘୁରି ବୁଲୁଛେ ଆରୁ ଆପଣମାନେ ଦେଖିକରି ବି ଟିକେ ଭାବୁଛନ୍ ଭଲ୍ ହେଲେ ବୋଲି, ସେଟା ସବୁ ମିଛ କଥା ବନ୍ଧୁମାନେ। କେତେ ଲୋକ୍ ତାଙ୍କର ୟୁଟ୍ୟୁବର TRP ବଢ଼ାବା ଲାଗି ପ୍ରକାଶ ଜାଲ ଭଲ୍ ହେଇଗଲେ, ପୁରା ଫିଟ୍ ହେଇଗଲେ, ଆଉ ନୂଆ ଗୀତ ଆସିଗଲା ଶୁଣନ୍ତୁ ବୋଲି ସେଟା ମିଛ କଥା। ହଁ, ସେଟା ମିଛ ଯେନ୍ ଆମର ପ୍ରୋପାଗଣ୍ଡା ସବୁ କରୁଛନ୍, ସେ ସବୁ ବନ୍ଦ କରନ୍। ଭାଇର ହାଲତ ଭଲ୍ ନାଇଁ ନା। କେତେ ଲୋକ୍ ତାକର ୟୁଟ୍ୟୁବର ARP ବଢ଼ାବାର ଲାଗି ପ୍ରକାଶ ଜାଲ ଦାଦା ଠିକ୍ ହେଇଗଲେ, ନୂଆ ଗୀତ ଗାଇଲେ ବୋଲି ଭିଡିଓ ମାନେ ଥମ୍ବନେଲରେ ଠକି ଦଉଛନ୍ ଭ୍ୟୁ କମାବାର ଲାଗି। ତ ସେନୁ ଟିକେ ଆପଣମାନେ ସତର୍କ ହେଇଯାଉନ୍। ତ ବନ୍ଧୁମାନେ, ପ୍ରକାଶ ଜାଲ ଦାଦା ତାକର ଗୀତ ଟିକେ ଆପଣମାନେ ଶୁନି ନଉନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଆଉ ବହୁତ ସାରା ଗୀତ ଅଛି। ଭିଡିଓଟା ଏତେ ଥିଲା ଆର୍ ଆପଣଙ୍କର ସାଙ୍ଗସାଥିକେ ସେୟାର କରିଦଉନ୍ ଯେ ସେ ଲୋକ୍ ବି ଜାନି ପାରବେ ଯେ ପ୍ରକାଶ ଜାଲ ଦାଦା କେନ୍ ଭଳିଆ ହାଲତରେ ଅଛନ୍ ଯେ। ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲକେ ଗୁଟେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।